ନମସ୍କାର, ହୋମ୍ ରେସିପିକୁ ସ୍ୱାଗତ କରୁଛେଁ ମୁଇଁ ଅନିତା। ଯେନ୍ ମାନେ ବି ମୋର୍ ଚ୍ୟାନେଲ୍କେ ଲାଇକ୍ ଆଣ୍ଡ ସବସ୍କ୍ରାଇବ୍ କରିଛନ୍, ତାହାକୁ ବହୁତ ବହୁତ ଧନ୍ୟବାଦ। ଆଜିର ରେସିପି ହଉଛେ ମାଖନ୍ ଫୁଲ୍ ଭଜା, ଯେନ୍ଟା କି ପଖାଲ୍ ଭାତେ ଖାଇବାର୍ ଲାଗି ବହୁତ ଭଲ୍ ଲାଗ୍ସି। ଚାଲୁନ୍ ଷ୍ଟାର୍ଟ କର୍ମା ଆଜିର ରେସିପି ମାଖନ୍ ଫୁଲ୍ ଭଜା। ଦେଖିପାରୁଥିବେ, ଏଇଟା ମାଖନ୍ ଫୁଲ୍, ଯେନ୍ଟା କି ମୁଇଁ ଧୁଇ ବି ଦେଇଛେଁ। ତାହାକେ ଆମେ ମାଖନ୍ ଫୁଲ୍ ନେମା। ଆଉ ଗୁଟେ ମାଖନ୍ ଫୁଲ୍କେ ଭର୍ତ୍ତି ଦେମା। ତାହାକେ ଆମେ ଏନ୍ତା କରିଦେମା। ଦେଖିପାରୁଥିବେ, ହେଇଗଲା। ତାହାକେ ଆମେ ଏଇଟା ପିଠୁର୍ ସାଙ୍ଗେ ଭାଜ୍ମା। ଦେଖିପାରୁଥିବେ, ଏନ ମୁଇଁ ମାଖନ୍ ଫୁଲ୍କେ ସବୁ ଭର୍ତ୍ତି ଦେଇଛେଁ। ଆଉ ମାଖନ୍ ଫୁଲ୍ ଭାଜବାର୍ ଲାଗି ମୁଇଁ ଇନ ଅରୁଆ ଚାଉଲ୍କେ ବୁତରେଇ ଦେଇଛେଁ। ବହୁତ ଟାଇମ୍ ହେଲାନ। ଲେସୁନ୍ ବି ଇନ ନେଇଛେଁ, ଶୁଖା ମିର୍ଚା ଦୁଇଟା, ତାହାକେ ଆମେ ବାଟିଦେମା। ଦେଖିପାରୁଥିବେ, ଇନ ପିଠଉକେ ରେଡ଼ି କରିଦେଇଛେଁ। ଇନ ପକାମା ଆମେ ହଲ୍ଦି, ଲୁଣ ଟିକେ କମ୍, ସ୍ୱାଦ ଅନୁସାରେ। ତାହାକେ ଆମେ ମିକ୍ସ କରିଦେମା। ଟିକେ ମିର୍ଚା ଗୁଣ୍ଡ ବି ପକେଇଦେମା। ହେଇଗଲା। ଏତ୍କି କଲେ ବହୁତ ଭଲ୍ ହେବା, ବେଶୀ ପାନିଆ କଲେ ଭଲ୍ ନାଇଁ ହୁଏ ପିଠଉଟା। ଚାଲୁନ୍ ବନାମା। ଦେଖିପାରୁଥିବେ, ତାୱା ଗରମ ବି ହେଇଗଲାନ, ଆମେ ତେଲ୍ ପକାମା। ଆମେ ଇନ ଯେନ୍ ମାଖନ୍ ଫୁଲ୍ ପିଠଉକେ ରଖିଛୁଁ, ପିଠଉକେ ନାଲି। ଦେଖି ପାରୁଥିବେ, ଆମର୍ ମାଖନ୍ ଫୁଲ୍ ରେସିପି ହେଇଯାଇଛେ। ଆମେ ଗୁଟେ ପ୍ଲେଟ୍‌ରେ କାଢ଼ି ନେମା। ଦେଖି ପାରୁଥିବେ, ମାଖନ୍ ଫୁଲ୍ ଭଜା ହେଇଗଲାନ, ଯେନ୍ଟାକି ବହୁତ ଭଲ୍ ଦେଖାଯାଉଛେ। ପଖାଲ୍ ଭାତେ ଖାଇବାର୍ ଲାଗି ବହୁତ ଭଲ୍ ଲାଗ୍‌ବା। ଗରମ ଗରମ ତାର୍ ଟେଷ୍ଟ ବି ବହୁତ ଭଲ୍ ଆସ୍‌ବା। ଆଜିର ରେସିପି ମାଖନ୍ ଫୁଲ୍ ଭଜା ଯଦି ଆପଣମାନକୁ ଯଦି ଭଲ୍ ଲାଗଲା, please like, comment, share and subscribe କରବେ। ଆପଣମାନେ ବି ଥରେ ଏନ୍ତା ବନେଇ କରି ଦେଖୁନ୍, ପଖାଲ୍ ଭାତେ ଖାଇକରି ଦେଖୁନ୍, ବହୁତ ଭଲ୍ ଲାଗ୍‌ସି। Thank you so much more video ଦେଖିଥିବାର୍ ଲାଗି।